ଆପଣଙ୍କୁ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କୋଶଲି ମ୍ୟାଥ୍‌କେ। ଫ୍ରେଣ୍ଡସ୍, ଆଜି ଆମେ ପଢ଼ମା ଯେକୌଣସି ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାମାନଙ୍କର ତାଙ୍କର ବର୍ଗ ନିର୍ଣ୍ଣୟ କରବାର ଗୁଟେ ସହଜ ଉପାୟ। ଗୁଟେ କଥା କହି ରଖୁଛେଁ, ଯଦି ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯଦି ଫାଷ୍ଟ କରି ଭିଜିଟ୍ କରୁଛନ୍, ତାହେଲେ ସବସ୍କ୍ରାଇବ୍ କରିନେବେ, ଆର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିନେବେ, ଆଉ ଆପଣମାନଙ୍କର ଫ୍ରେଣ୍ଡମାନଙ୍କ ଠାନେ ସେୟାର କରିବେ। ତ ଆସୁନ୍ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓକେ। ତ ପହଲା ଆମେ ଗୁଟେ ସଂଖ୍ୟାଟେ ଲେଖୁଛେଁ 24, ତାର୍ ବର୍ଗ ନିର୍ଣ୍ଣୟ କରିମି। ବର୍ଗ ମାନେ କାଣା? 24କେ ମୁଇଁ ଦୁଇଥର ଗୁଣନ କରମି, ସେଟା ହଉଛି ତାର୍ ବର୍ଗ। ଯେନ୍ ତାର୍ ଗୁଣଫଳ ମିଲବା, ସେଟା ହଉଛି ତାର୍ ବର୍ଗ। ତ ଆମେ କାଣା କର୍ମା? ଯଦି ସାଧା ହିସାବେ ଯଦି କର୍ମା ବେଲେ ତାହା କାଣା କର୍ମା? 24କେ 24 ଗୁଣନ କର୍ମା। 4 4 16, 4 ଦୁନେ 8 ଏକେ 9, 4 ଦୁନେ 8, 2 ଦୁନେ 4, ଏଟା ହେଇଯିବା 17, ଏଟା ହେଇଯିବା 576। ମାନେ ଟିକେ ଲେଙ୍ଗଦି ଲାଗୁଛେ, କିନ୍ତୁ ଆଜି ମୁଇଁ ଆପଣମାନଙ୍କର ପାଖେ ଗୁଟେ ସହଜ ଉପାୟ ନେଇକରି ଆସିଛେଁ। ତ ସେ ସହଜ ଉପାୟଟା କାଣା, ଆସୁନ୍ ଶିଖ୍ମା। ତ ମୁଇଁ ମନେ କରାଯାଉ 24ର ତାର୍ ବର୍ଗ ନିର୍ଣ୍ଣୟ କରୁଛେଁ। ତ କାଣା କରମି? ପହଲା କାଣା କରମି? 2ର ତାର୍ ବର୍ଗ ନିର୍ଣ୍ଣୟ କରମି। 2ର ବର୍ଗ କାଣା ହେ? 2ର ବର୍ଗ ହଉଛେ 4। ତାପରେ 4 ବର୍ଗ କେତେ? 16 ହେଇଗଲା। ତାପରେ କାଣା କର୍ମା? ଇ ଯେନ୍ 4, ଇ ଯେନ୍ 2, 4 ଆଉ ଇ 2 ଅଛେ, ସବୁକେ ଗୁଣନ କରିଦେମି। 2 ଗୁଣନ 4 ଗୁଣନ 2 କଲେ କେତେ ହେବା? 2 4 8, 8 ଦୁନେ 16। ଇ ଯେନ୍ 16 ମତେ ମିଲଲା, କେନ ଲେଖ୍ମି? ଗୁଟେ ସ୍ଥାନ ଛାଡ଼ି କରି ଲେଖ୍ମି। ଇନ ଲେଖିଦେମି 6, ଇନ ଲେଖିଦେମି 0। ତାପରେ ଇଧରକେ ଆଡ଼୍ କରିଦେମି, 6 1 7, 5 1 6। ଆପଣଙ୍କୁ ମିଲିଗଲା 24ର ତାର ବର୍ଗ। ସେଟା କେତେ ହଉଛେ? ସେଟା ହଉଛେ 576। ଆସୁନ୍ ଆର୍ ଗୁଟେ ଉଦାହରଣ ନେଇକରି ଶିଖ୍ମା। ଆଉ ଗୁଟେ ମୁଇଁ ନଉଛେ 34ର ବର୍ଗ। ସେ ସେନ୍ତା, ସେ ଉପାୟ ରେଖା ନିର୍ଣ୍ଣୟ କର୍ମା। 3ର ବର୍ଗ ହଉଛେ 9, 4ର ବର୍ଗ ହଉଛେ 16, 3 4 12, 12 ଦୁଣେ 24, ଗୁଟେ ସ୍ଥାନ ଛାଡ଼ିକରି ଲେଖିଦେମି। ତାପରେ ଯୋଗ କରିଦେମା, 6 5 9 2 11। ଆପଣମାନେ କାଲକୁଲେଟର ସାହାଯ୍ୟରେ ବି ବାହାର କରିପାରବେ। ତ ଆପଣମାନେ ଏନ୍ତା କରି ଯେକୌଣସି ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାର ତାର ବର୍ଗ ନିର୍ଣ୍ଣୟ କରିପାରବେ। ଧନ୍ୟବାଦ।